ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମକୁ ମୋର୍ ଜୁହାର। ମୁଇଁ ଦୀପା ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଫିର୍ ଗୁଟେ ନୂଆ ଭିଡ଼ିଓ ଆନିକିନା। ଆଜି ଦେଖମା ଆମେ ଛୋଟ୍ ଆମଲାର ପିକିଲ୍, ଛୋଟ୍ ଆମଲାର ଆଚାର କେନ୍ତା କରି ବନାମା, କାଣା ବନାମା, କାଣା କାଣା ମୁଇଁ ଇନଗ୍ରିଡ଼ିଏଣ୍ଟ ନେଇଛେଁ। ଚାଲୁନ୍ ଭିଡ଼ିଓ ଦେଖମା। ଆଉ ଭିଡ଼ିଓ ଫାଷ୍ଟରୁ ଲାଷ୍ଟ ତକ୍ ଦେଖବେ, ସ୍କିପ୍ ବିଲକୁଲ ନାଇଁ କରବେ। ସ୍କିପ୍ କରବେ ବେଲେ ତାର୍ ଟିପ୍ସ ଜାନି ନାଇଁ ପାରନ୍। ଆଉ କେନ୍ତା କରି ବନଉଛେଁ ଯେ ମୁଇଁ, ଚାଲୁନ୍ ଦେଖମା। ଦେଖୁନ୍, ଇନ ମୁଇଁ ଆମଲାକେ ଧୁଇ ଦେଇଛେଁ ଆଉ ଗୁଟେ ଛାଲନିରେ ଛାଣି ଦେଇଛେଁ। ତାପରେ ଇଟା ପାଣି ଗରମ କରିଦେଇଛେଁ। ପାଣିରେ ଲୁଣ ଟିକେ ଆଉ ହଳଦୀ ପାଉଡର ଟିକେ ଦେଇକିନା ଏଟାକେ ଫୁଟେଇ ଦେମା। ଆଉ ଟିକେ ଫୁଟି ଗଲା ପରେ ଏଥିରେ ଆମେ ଆମଲା ସବୁକେ ପକେଇଦେମା। ଦେଖୁନ୍, ମୁଇଁ ଇନ ଆମଲାକେ ପକେଇଦେଲି ଆଉ ଏଟାକେ ଏବେ ବଏଲ୍ ହେବାର୍ ଲାଗି ଦେମା। 1ରୁ 2 ମିନିଟ୍ ବଏଲ୍ ହେଇଗଲା ପରେ ଆମେ ଚେକ୍ କର୍ମା। ଦେଖୁନ୍, ଇତାର୍ କଲର୍ ଚେଞ୍ଜ ହେଇଯାଇଥିବା। ଦେଖୁନ୍, କଲର୍ ହଲକା ଚେଞ୍ଜ ହେଇଯାଇଛେ। 2-3 ମିନିଟ୍ ଫୁଟଲା ପରେ ଆମେ ଏଟାକେ ଚେକ୍ କର୍ମା। ଅଧା ବଏଲ୍ କର୍ମା ଏଟାକେ, ହାଫ୍ ବଏଲ୍। ଦେଖୁନ୍, ମୁଇଁ ଚାକୁରେ ବି ଏବେ ଚେକ୍ କରିକିନା ଦେଖାମି। ଏଟା ସିଝି ଯାଇଛେ ଆମର୍, ଚାକୁଟା ଇଜିଲି ପଶି ଯାଉଛେ। ତ ଏବେ ଏଟାକେ ଆମେ ଫିର୍ ଛାଲନିରେ ଛାଣିକିନା କାଢ଼ିଦେମା। ଆପଣମାନେ କେନ୍ତା କରି କରସନ୍ ଯେ ମତେ କମେଣ୍ଟରେ କହେବେ। ବହୁତ ଭଲ୍ ଲାଗ୍ସି। ଦେଖୁନ୍, ଏବେ ମୁଇଁ ଇନ ନେଇଯାଇଛେଁ ଚିନି। ଯେତ୍କି ବି ଆମଲା ନେଇଥିଲି ମୁଇଁ, ଯେନ୍ ବାଉଲରେ ଚିନି ନେଇଛେଁ, ସେଥିରେ ପୁରା ଭର୍ତ୍ତି ଆମଲା ନେଇଥିଲି। ତ ତାର୍ ଅଧାରୁ ଅଧିକା, ମାନେ 70% ତକ୍ ଆମେ ଚିନି ନେଇଛୁଁ। ଆଉ ଏବେ ଗରମ କଡ଼େଇରେ ମୁଇଁ ଚିନିକେ ପକେଇ ଦେଇଛେଁ। ଆଉ ଟିକେ ବାକିର୍ ଜଷ୍ଟ ପାଣି ଦେଇଛେଁ, ଯେହେତୁ ଚିନିଟା ଲଟକି ଯାଏସି, ତ ପାଣି ଟିକେ ଦେଇଦେବେ ବେଲେ ଆଉ ନାଇଁ ଲଟକେନ। ଏବେ ଚିନି ଆମର୍ ପୁରା ମେଲ୍ଟ ହେଇଯିବା। ମେଲ୍ଟ ହେଇଗଲା ପରେ ଆମେ ଏଥିରେ ଆମଲାକେ ପକେଇଦେମା। ବହୁତ ଇଜି ଏ ଆମଲାର ଆଚାରଟା, ଆପଣମାନେ ବି ବନେଇକିନା ଦେଖିବେ। ଏବେ ତ ସିଜନରେ ବହୁତ ମିଳୁଛେ, ତ ଆମେ କାଁ ହେଲା ଯେ ବନେଇକିନା ଏଟାକେ ଇୟରଲି ଷ୍ଟୋର୍ କର୍ମା। ଆଉ ଆମଲା ତ ଆମର୍ ଦେହ ଲାଗି ବହୁତ ହେଲ୍ଦି ଏ, ଭିଟାମିନ୍ ସି ଏଥିରେ ପ୍ରଚୁର ପରିମାଣରେ ଅଛି। ଛୋଟ ଆମଲା ହଉ, ବଡ଼ ଆମଲା ହଉ, ଦୁହି ଆମଲା ଖାଇବାର୍ କଥା ଆମେମାନେ। ଦେଖୁନ୍, ଇନ ମୁଇଁ ଆମଲାକେ ପକେଇଦେଲି। ଆଉ ଏବେ ଗୁଟେ ସାଇଡ଼୍ରେ ପେନ୍ ନେଇଯାଇଛେଁ। ପେନ୍ରେ ମୁଇଁ ଚାର୍ରୁ ପାଞ୍ଚଟା ଶୁଖା ମିର୍ଚା ନେଇଛେଁ। ଏଥିରେ ଗୁଟେ ସ୍ପୁନ୍ ବାଗିର୍ ଜିରା ପକାମା। ତାପରେ ଏଥିରେ ପକାମା ଆମେ ଅଧା ଚାମଚ ବାଗିର୍ ମେଥି ଦାନା। ମେଥି ଦାନା ଟିକେ ପକାବେ ବେଲେ ବାସ୍ନା ବହୁତ ଭଲ୍ ହେସି। ତାପରେ ଏଥିରେ ପକାମା ସୋମ୍ପ ଗୁଟେ ସ୍ପୁନ୍, ପାନମୋହରି ଯେନ୍ଟା, ଆଉ ପକାମା ଅଧା ଚାମଚ ବାଗିର୍ ସୋରିଷ। ସବୁକେ ହଲକା ଫ୍ରାଏ କର୍ମା ଆମେ, ଯେନ୍ତା ଟିକେ ଟିକେ ସ୍ମେଲ୍ ଆସ୍ବା। ଦେଖୁନ୍, ଟିକେ ଏଟାକେ ଜଷ୍ଟ ଭାଜି ଦେମା ଆମେ। ଲାଷ୍ଟରେ ଏଥି ପକାମା ଟିକେ ଆମେ ଜୁଆଣି। ଜୁଆଣି ପକାବେ ବେଲେ ଆମର୍ ଡାଇଜେଷ୍ଟ ଭଲ୍ ହେସି। କୌଣସି ବି ଆଚାର ଦେଖିବେ ଖାଇବେ ବେଲେ ବହୁତ ଲୋକେ ଏସିଡ୍ ହେସି, ତ ଟିକେ ବାଗିର୍ ଜୁଆଣି ପକେଇଥିବେ ବେଲେ ସେ ଏସିଡ୍ ଯେନ୍ ହେବା ଆମର୍ ସେଟାକେ କମ୍ କରିଦେସି। ତ ସବୁକେ ଟିକେ ଭାଜି ଦେଲା, ଆଉ ଏବେ ସେଟାକେ ଥଣ୍ଡା ହେବାକେ ଦେମା। ଆଉ ଇଆଡ଼େ ଦେଖୁନ୍, ମୁଇଁ ଆଉ ଗୁଟେ ଛୋଟ୍ ପେନ୍ରେ ସୋରିଷ ତେଲ ନେଇଯାଇଛେଁ, ଆଉ ସେନ ପଞ୍ଚ ଫୁଟଣ ଫୁଟେଇ ଦେଲି, ଆଉ ଏଟାକେ ବି ଥଣ୍ଡା ହେବାକେ ଦେମା। ତାପରେ ଇଆଡ଼େ ଆମର୍ ଆମଲା ହେଇଗଲାନ, ହେବାର୍ ନାଇଁ ତେଲ୍ ହଉଛେ। ଦେଖୁନ୍, ପାଣି ବାହାରିକିନା ପୁରା ଆମଲାର କଲର୍ ଚେଞ୍ଜ ହେଇଗଲାନ। ଚେକ୍ କର୍ମା ଏଟାକେ ଆମର୍ ରେଡ଼ି ହେଲାନ କି ନାଇଁ। ଟିକେ ନେଇକିନା ଦେଖୁନ୍, ମୁଇଁ ଚେକ୍ କରୁଛେଁ। ଗୁଟେ ତାର୍ ଆଇଲା ତକ୍ ଆମେ ଏଇଟା କର୍ମା, ନିହି ହୁଏ ତେଲ୍ ଏତେବେଲେ ତକ୍। ଏଟାକେ ସବୁବେଲେ ଲୋ ମିଡ଼ିୟମ୍ ଫ୍ଲେମ୍ରେ କରବେ, ହାଇ ଫ୍ଲେମ୍ରେ ନାଇଁ କରବେ। ଲୋ ମିଡ଼ିୟମ୍ ଫ୍ଲେମ୍ରେ କଲେ ଠିକ୍ ହେସି। ତ ଦେଖୁନ୍, ଏବେ ମୁଇଁ ଚେକ୍ କରୁଛେଁ, ଗୁଟେ ତାର୍ ଦେଖୁନ୍ ଆମର୍ ହେଇଗଲାନ। ଏନ୍ତା ଗୁଟେ ତାର୍ ହେଇଗଲେ ବନ୍ଦ କରିଦେବେ। ପାଣି ପାଣି ଅଛେ ତେଲ୍ ଏବେ ଆମର୍ ଚିନିଟା, ଏଟା ବାକି ଥଣ୍ଡା ହେଇଗଲେ ବହଳିଆ ହେଇଯିବା। ଆହୁରି ଯଦି ବେଶୀ କରବେ ବେଲେ ଇଟା କଡ଼କ ହେଇଯିବା ଆଉ ଭଲ୍ ନାଇଁ ଲାଗେ। ଏତ୍କିରେ ଏକା ଛାଡ଼ିଦେବେ। ଦେଖୁନ୍, ଥଣ୍ଡା ହେଇଗଲା ପରେ ଆମର କେତେ କମିଗଲାନ ଯେ ଆହୁରି ବି ଇଟା ପୁରା ବହଳିଆ ହେଇଯିବା, ଯେତେବେଲେ ଆମେ ମସଲା ଫସଲା ସବୁ ପକେଇଦେମା। ଏବେ ଦେଖୁନ୍, ଏଥିରେ ମୁଇଁ ଯେନ୍ ରୋଷ୍ଟ କରିଥିଲି ଆଉ ସେଟାକେ ମସଲା ପାଉଡ଼ରକେ ପକେଇ ଦଉଛେଁ। ପହିଲା ଟିକେ ବାଗିର୍ ଦେଇକିନା ଏଟାକେ ଘାଣ୍ଟି ଦେମା। ଦେଖୁନ୍, ଟିକେ ପକେଇକିନା ମୁଇଁ ମିକ୍ସ କରିଦେଲି। ଏବେ ଆଉ ଟିକେ ପକେଇଦେମି ସବୁକେ। ମୁଇଁ ତ ମେଜରମେଣ୍ଟ ହିସାବରେ ନେଇଛେଁ, ଆପଣମାନେ ଯେତ୍କି ଆମଲା ନେବେ ସେଇ ହିସାବରେ ଫିର୍ ସବୁ ମସଲା ସବୁ ବଢ଼ାତିଲ୍ ଯିବେ। ବହୁତ ଭଲ୍ ଲାଗ୍ସି, ଏନ୍ତା କରି ଆପଣମାନେ ବି ବନାବେ। ଦେଖୁନ୍, ଥଣ୍ଡା ହେଲା ପରେ ପୁରା ବହଳିଆ ହେଇଗଲାନ ଆମର ଏଟା। ଏବେ ଏଥିରେ ଚିଲି ପାଉଡ଼ର ଟିକେ ପକେଇଦେଲି ମୁଇଁ, କଲର୍ ଭଲ୍ ଆସ୍ବା ବୋଲିକିନା। ରେଡ୍ ଚିଲି ପାଉଡ଼ର ଏଟା, କଲର୍ ବାଲା। ଟିକେ ଲୁଣ ବି ମୁଇଁ ପକେଇଥିଲି, ଲୁଣଟା ମୋର୍ ଭିଡ଼ିଓଟା ସ୍କିପ୍ ହେଇଗଲା। ଆପଣମାନେ ଚାହିଁଲେ, ମୁଇଁ ଇନ ଚିନିରେ କରିଛେଁ, ଗୁଡ଼ରେ ବି କରିପାରବେ। ଗୁଡ଼ରେ କଲେ ତ ବହୁତ ଭଲ୍ ଏ। ତାପରେ ଇନ ଯେନ୍ ସୋରଷ ତେଲ ଥଣ୍ଡା ହେଇଛେ, ସେଟାକେ ପକେଇଦେମା। ଏବେ ଆମର୍ ଆଚାର ପୁରା ରେଡ଼ି ହେଇଗଲା ଖାଇବାର୍ ଲାଗି। ଇଟାକେ ଆମେ 6 ମାସରୁ ବର୍ଷେ ତକ୍ ଇଟାକେ ଷ୍ଟୋର୍ କରିପାରମା, କିଛି ବି ଖରାପ ନାଇଁ ହୁଏ ଇଟା। ଆଉ ବହୁତ ଭଲ୍ ଲାଗ୍ସି ଆମଲାର ଆଚାରଟା। ଆପଣମାନେକେ କେନ୍ତା ଲାଗଲା ଯେ ଭିଡ଼ିଓଟା କହେବେ ମତେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ। ଫେର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ସେତେବେଲେ ତକ୍ ଲାଗି ବାଏ ବାଏ, ରହେଲି, ସମକୁ ମୋର୍ ଜୁହାର।